ଦେଖୁନ୍ କେତେ ସୁନ୍ଦର ଡିଜାଇନ ଅଛେ, ଦୁଇଟା ଧଡ଼ିଟା ଜାନି, ଧଡ଼ି ସପ୍ତା ମସ୍ତ ସାଇନିଂ ମାରୁଛେ। ଉପରେ ଯୋଡ଼େ ବର୍ଡର। ତାରା। ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଜୟ ଶ୍ରୀରାମ, ଜୟ ଜଗନ୍ନାଥ। ଆଶା ଯେ ଭଲ୍ ଥିବେ ଆପଣମାନେ। ତ ଆଜି ଆସିଛୁ ଆମେ ଯେନ୍ଟା ବରଗଡ଼କେ ମେହେର ଶାଢ଼ୀ ଦୁକାନକେ। ଆଉ ଆପଣମାନେ ତ ଭିଡିଓରେ ଦେଖିଲେନ, ଆଡ୍ରେସଟା ବି ଜାନଲେନ, ହେଲେ ବି ଫିର୍ ବି ମୁଇଁ ନମ୍ବରଟା ଯେନ୍ଟା ଦେଇଦେମି ନାନୀ ଘର। ତ ନିହାରିକା ନାନୀ ଘରକେ ମୁଇଁ ଫିର୍ ପହଞ୍ଚି ଆସିଲିନ। ତ ଆଜିର କେନ୍ତା ପ୍ରକାରର ଶାଢ଼ୀ ଦେଖାବେ ନାନୀ, ଚାଲୁନ୍ ପଚରାମା। ତ ନାନୀ ଜୁହାର, ଜୟ ମା ସମଲେଇ। ଜୟ ମା ସମଲେଇ, ଜୟ କୋଶଲ। ଜୟ କୋଶଲ, କେନ୍ତା ଅଛନ୍? ଭଲ୍। ତ ଆଜି କେନ୍ ପ୍ରକାରର କେନ୍ତା ଡିଜାଇନ ଶାଢ଼ୀଟା ଦେଖାବେ? ଆଜି ଦେଖାମା 5000ରୁ 10,000 ଭିତରେ। 5000ରୁ 10,000 ଭିତରେ। ଠିକ୍ ଅଛି, ଦେଖମା। ତ ଆଜି 5000ନୁ 10,000 ଭିତରେ ଯେନ୍ଟା ନାନୀ ଶାଢ଼ୀ ଦେଖାବେ, ତ ଦେଖମା। ଏଟା ବିଚିତ୍ରାପୁରୀ ଶାଢ଼ୀ। ହଁ। ଏଟା 4500। 4500। କଲରଟା ଗୁଟେ ଅଛି, ସେଟା ହେଲେ କଲର ଗୁଟେ। ନାଇଁ, କଲର ମାନେ ବି ଅଛି। କଲର ଅଲଗା ଅଲଗା ଆସୁଥିବା। ଏଥିରେ ୟେଲୋ କଲର ବି ଅଛି। 4500 ନା? ହଁ, ଏଟା 4500। ଯେ ଛୋଟ ବର୍ଡର 4500 ଅଛି। ଯେନ୍ ମାଛ ବର୍ଡର ଅଛି, ତାର ଅଧିକା। ଡବଲ ବର୍ଡର ବାଲା। ଏଟା ଲାଇଟ୍ କଲର ଅଛି। ସମାନ ଦାମ। ହଁ, ଏଟା ବି 4.5। 4500। ବଢ଼ିଆ ଅଛି। ଆଗ ଏନ୍ତା ଟାଇପର ଶାଢ଼ୀ ବେଶୀ ପିନ୍ଧୁଥିଲେ। ହଁ, ଏଟା ଏଭରଗ୍ରୀନ୍ ଶାଢ଼ୀ। ଏଟା ଅଛି 5400 ପଡ଼ବା, ମାଛ ବର୍ଡର। ଏଟା ମାଛ ବର୍ଡରରେ ଆସବା। ଏ କଲର, ସବୁ କଲର ଥିଲା, ଏବେ ତ ଏଇଟା ତାର ବିକ୍ରିରେ ସରିଛେ, ଫେର୍ ଆସବା। ହଁ, ହଁ, ହଁ। ଏଟା ଗୋଟେ ସପ୍ତାପର ଶାଢ଼ୀ ଅଛି। ଏଟା 5600। 5600। ଚଉଡ଼ା ବର୍ଡର ସାଇଜ୍। ଚଉଡ଼ା ବର୍ଡର। ଏଟା 5600ରେ ଆସବା, ଦେଖୁନ୍ କେତେ ସୁନ୍ଦର ଅଛେ ପୁରା। ଭଲ୍ ଲାଗୁଛେ। ଏଟା ଗୋଟେ ଦେଖୁନ୍, 5500। ଏଟା 5500। ଏଟା ଗୋଟେ ଦେଖୁନ୍, 5500। ସାଇନିଂ କଲର। ସାଇନିଂ, ହଁ, ସାଇନିଂ ଦଉଛେ ଶାଢ଼ୀଟା, ଏକଦମ ମସ୍ତ ଅଛେ ପୁରା। 5300 ଆସବା। 5300। 5300, ହରିଣ ଡିଜାଇନ ଅଛି ବର୍ଡରରେ। Double border. Double ବର୍ଡରରେ। ଏଟା ଗୋଟେ 5200 ଅଛି। ଏଟା ଗୋଟେ ଦେଖୁନ୍, 5200। ସାଇନିଂ ଶାଢ଼ୀ। ସାଇନିଂ ବାଲା କପଡ଼ା। ଆଞ୍ଚଲଟା ବହୁତ ସୁନ୍ଦର ଆଞ୍ଚଲ। ହଁ। ଏଟା ସବୁଥିରେ ବ୍ଲାଉଜ ପିସ୍ ଅଛି, ସପ୍ତାପରେ ଖାଲି ବ୍ଲାଉଜ ପିସ୍ ନାଇଁ। ହଁ, ହଁ, ହଁ। ଏଟା ସବୁ ବ୍ଲାଉଜ ପିସ୍ ବାଲା ହି ହେ ବୋଲ। ଏଟା ଗୋଟେ ଛୋଟ ଛୋଟ ହାତୀ ଡିଜାଇନ ଅଛି। ଏଟା ବି 5500। ଏ ଦେଖୁନ୍, ଛୋଟ ଛୋଟ ହାତୀର ଡିଜାଇନ ଅଛି। କେ ସୁନ୍ଦର ଅଛି ପୁରା ଶାଢ଼ୀଟା। ଆଁଚଲ। ଦେଖିପାରୁଥିବେ ଏଇଟା ହାତୀ, ହାତୀ। ମସ୍ତ ଲାଗୁଛି। ଏଟା ଗୋଟେ ବି 5500, ଚଉଡ଼ା ବର୍ଡରରେ ଅଛି। 5.5। 5.5। ଚଉଡ଼ା ବର୍ଡରରେ ଦେଖୁନ୍, ଏଟା 5500। ଧଡ଼ି ସପ୍ତା ଅଛେ, କେ ନୂଆ ଡିଜାଇନ ନାନୀ ଦେଖୁନ୍। ହଁ, ସପ୍ତା ପରେ। ଏଟା 8000 ଅଛି। 8000। ୱାନ୍ ସାଇଡ୍ ଡିଜାଇନ ଅଛି। ହଁ। ଦେଖୁନ୍, ଏଟା ଧଡ଼ି ସପ୍ତା ଡିଜାଇନ। ବହୁତ ହି ସୁନ୍ଦର କଲର ଅଛି, ସାଇନିଂ ମାରୁଛି ପୁରା। ମସ୍ତ ଲାଗୁଛି। ଯେନ୍ ମାନେ ନେବାର୍ କେ ଚାହେବେ, ସ୍କ୍ରିନଶଟ ମାରିକରି ନାନୀର ହ୍ୱାଟ୍ସଆପ୍ ନମ୍ବରରେ ପଠାବେ, ଆନିକରି ଦେବେ ଆପଣମାନଙ୍କୁ। ଏଇଟା ଗୁଟେ, ଇ ଧଡ଼ି ସପ୍ତାଟା କେତେ ପଡ଼ବା ବୋଇଲେ? ହେଟା 8000 ପଡ଼ବା। 8000। 8000। ଏଇଟା କେତେ? ଏଇଟା 8.5। 8.5। 8600 ଅଛି। 8600। ହାତୀ। ଆଞ୍ଚଲ ବି ସୁନ୍ଦର ଆଞ୍ଚଲ, ମୟୂର। ହଁ, ଆଞ୍ଚଲରେ ଏକଦମ ମୟୂର ଡିଜାଇନ ବନିଛେ ଦେଖୁନ୍। ଦେଖୁନ୍, ଧଡ଼ି ଧଡ଼ିରେ ହାତୀ, ଡବଲ ବର୍ଡର, ମାଛ ଧଡ଼ି। ସୁନ୍ଦର ଲାଗବା ଡିଜାଇନଟା। ବହୁତ ହି ସୁନ୍ଦର ଅଛି ଶାଢ଼ୀଟା। ଏଟା ଡବଲ ଲହରୀ ସପ୍ତାରେ ଅଛି। ଏଟା ଡବଲ ଧଡ଼ି ସପ୍ତା। ଏଟା ଲହରୀ ସପ୍ତା ଅଛି। ୱାଓ, ଏଟା ତ ଏକଦମ ମସ୍ତ ଲାଗୁଛେ ପୁରା। ଏଟା 9600। 9000। 9600। 9600। ଡିଜାଇନ ବି ତ ଏନ୍ତା ଅଛି। ଡିଜାଇନ ଆଉ କପଡ଼ା ଜାନି ଦାମ ଏ। ଦେଖୁନ୍ କେତେ ସୁନ୍ଦର ଡିଜାଇନ ଅଛି, ଦୁଇଟା ଧଡ଼ିଟା ଜାନି, ଧଡ଼ି ସପ୍ତା ମସ୍ତ ସାଇନିଂ ମାରୁଛେ। ବର୍ଡର ଅଛି, ଉପରେ ଯୋଡ଼େ ବର୍ଡର। ତାର ଆଞ୍ଚଲଟା ଦେଖାଲେ କେ? ହଁ। ଏଟା ଗୋଟେ ସେଇ ଡିଜାଇନରେ। ଇଟା ହେଲେ ଡବଲ ଆସବା। କେତେ ସୁନ୍ଦର ସୁନ୍ଦର ଦେଖୁନ୍ ଶାଢ଼ୀ ମାନେ। ଇଟା 9000 କେତେ? 9600। 9600। ହଁ। କପଡ଼ା ଏନ୍ତା ଅଛି। ଆର୍ ଶାଢ଼ୀ ପିନ୍ଧିଦେଲେ ପୁରା ମୁନୁଷ୍ ଚମକି ଯିବେ। ମାନେ ଆମର ଉତ୍କଳ ଲକ୍ଷ୍ମୀ। ଇଟା କେଁ ଶାଢ଼ୀ? ଉତ୍କଳ ଲକ୍ଷ୍ମୀ। ଉତ୍କଳ କାଣା ବୋଇଲ? ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ। ଏ ମା, ମୁଇଁ ତ ନାଁ ହିଁ ନା ଶୁନିଥାଇ। କାଏଁ ବୋଇଲେ ମୁଇଁ ଏତ୍କି ସମ୍ବଲପୁରୀ ଶାଢ଼ୀ ବିଷୟରେ ନା ଜାନେ। ତ ନାନୀ ଇଟା କହୁଛନ୍ ଦେଖୁନ୍ ଉତ୍କଳ ଲକ୍ଷ୍ମୀ ଶାଢ଼ୀ। ତ ଦେଖୁନ୍ ତାର ପନତ୍ କାନିଟା କେତେ ସୁନ୍ଦର। ଆଉ ଦିହଟା ଟିକେ ଦେଖୁନ୍। Blouse piece. Blouse piece ଆସବା। ଆଉ ଇଟା 8100। 8100। 8100। ଦେଖୁନ୍ ଉତ୍କଳ ଲକ୍ଷ୍ମୀ ଶାଢ଼ୀ। କେତେ ବଢ଼ିଆ ଅଛି, ଏକଦମ ମସ୍ତ ପୁରା ଅଛି ଶାଢ଼ୀଟା ଦେଖୁନ୍। ଇଟା 8700। 8700। ୱାଓ, ଶାଢ଼ୀ ମାନେ ପୁରା ଚମକି ଯାଉଛି। ଦେଖୁନ୍ ଏଟା, ଏଟା ଗୁଟେ ଏକଦମ ମସ୍ତ ଡିଜାଇନରେ ଅଛି। 8700 ବୋଇଲେ ନା? 8700। ଏଟା ଦେଖୁନ୍ ଡବଲ ବର୍ଡର ଆଉ ଧଡ଼ି ସପ୍ତା ବି ଯେନ୍ଟା ମସ୍ତ ଲାଗୁଛି ପୁରା। ଏଟା 8800। 8800। ଏଟା ଗୁଟେ ଦେଖୁନ୍, 8800। ମୁଇଁ ତ ସବୁ ଶାଢ଼ୀ କେ ନେଇ ଯାତି ବାଗି ଲାଗୁଛେ ନାନୀ, ରାଖିକରି ଶାଢ଼ୀ ମାନେ। ଏକଦମ ମସ୍ତ ଲାଗୁଛେ ପୁରା। ହର୍ ଦିନେ ଗୁଟେ ଗୁଟେ ପିନ୍ଧୁଥିତି ନେଇକରି। ଇଏ ଗୁଟେ ଦେଖୁନ୍, ଇଟା କେତେଟା ଧଡ଼ି ଆସବା ନାନୀ? ଇଟା ତଲେ ଚାରଟା ଧଡ଼ି ଅଛେ। ତଲେ ଚାରଟା ଧଡ଼ି। ୱାଓ, ତଲେ ଦେଖୁନ୍, ଚାରଟା ଧଡ଼ି, ମାଛ ଧଡ଼ି ଯେନ୍ଟା ରେଡ୍ କଲରରେ ଆସବା। ଏଟା ଲାଇଟ୍ କଲର, ମଝାଥି ଦେଖୁନ୍, ଆଉ ଉପରେ ଦୁଇଟା ଧଡ଼ି। ଉପରେ ଏଟା ଦୁଇଟା ଧଡ଼ି ଅଛି। 7600। 7600। ତ ଏଇ ଶାଢ଼ୀର ଦାମଟା 7600। ହଁ। ଇଟା? ଇଟା 8100। 8100। 8100। ତ ଏଇଟା ବି ଧଡ଼ି ଧଡ଼ିରେ ଯେନ୍ଟା ସପ୍ତାପର ଡିଜାଇନ ଆସୁଛେ, ଅରେଞ୍ଜ କଲର, ବ୍ଲାକ୍ କଲର, ହର୍ କଲର ଅଛି ଦେଖୁନ୍। ୱାଗୋ, ଶାଢ଼ୀ ମାନେ ଦେଖି ପୁରା ମନ ଛନ ଛନ ହେଇଗଲାନ। ଇଟା କେଁ ଶାଢ଼ୀ ନାନୀ, କେତେ ବଢ଼ିଆ ଲାଗୁଛେ। ଇଟା ଗୁଟେ ଲାଇନ ସପ୍ତା ଅଛେ, ଗୁଟେ ଲାଇନ ପେପର ବାନ୍ଧ ଅଛେ। ହଁ। ୱାଓ, ଶାଢ଼ୀ ଦେଖୁନ୍, ଏକଦମ ମସ୍ତ ଲାଗୁଛେ ପୁରା। କେତେ ପଡ଼ବା ଏଇଟା? ଇଟା 8300। 8300। ଏଇଟା ଦେଖୁନ୍, 8300 ଶାଢ଼ୀର ଦାମ। ଏକଦମ ମସ୍ତ ଲାଗୁଛେ ପୁରା। ଏଇଟା 10,100। 10,100। 10,100, 10,000ର ଶାଢ଼ୀ ଦେଖୁନ୍। ମାଛ ଧଡ଼ି ଆସବା, ବ୍ଲାଉଜ ପିସ୍ ବି ଆସବା। ହଁ, ଭିତରେ ମସ୍ତ ଅଛେ ପୁରା ଡିଜାଇନଟା ପୁରା। ତ ବହୁତ ହି ସୁନ୍ଦର ସୁନ୍ଦର ଶାଢ଼ୀର ଡିଜାଇନ ଯେନ୍ଟା ନାନୀ ଦେଖାଲି, ଆପଣମାନେ ଦେଖିଲେ, 5000ରୁ 10,000 ଭିତରେ। ତ ଏକଦମ ମସ୍ତ ଲାଗୁଛେ। ତ ଆପଣମାନଙ୍କୁ ଯେନ୍ଟା ବି ପସନ୍ଦ ଲାଗୁଛେ, ଆପଣମାନେ ସ୍କ୍ରିନଶଟ ମାରି ନାନୀର ହ୍ୱାଟ୍ସଆପ୍ ନମ୍ବରରେ ପଠେଇ ପାରବେ। ଆର୍ ନାଇଁ ହେଲେ ବରଗଡ଼ ଆସିକିରି ଘରୁ ବି ଘିନିକିରି ନେଇ ପାରବେ, ଆଉ ନାଇଁ ହେଲେ ଅନଲାଇନ୍ ବି ଯେନ୍ଟା ଆପଣମାନେ ମଗେଇ ପାରବେ। ମସ୍ତ ଦିଶୁଛେ, ଦାମ ମାନେ ବି ଏକଦମ ବଢ଼ିଆ ଲାଗଲା, ଆର୍ ଡିଜାଇନ ମାନେ ବି ଏକଦମ ନୂଆ ନୂଆ, କେତେ ସୁନ୍ଦର ଲାଗଲା। ମତେ ତ ଦେଖିକିରି ବହୁତ ପସନ୍ଦ ଲାଗଲା। ଚାହେଁସି କି ମୁଇଁ ଯେତେବେଲେ ହେଲେ ଶାଢ଼ୀ ପଟା ନେଇକିରି ଯାଏତି କହିକିରି। ତ କାଁ କରବ, ମସ୍ତ ଲାଗଲା ପୁରା ଏକଦମ। ମାନେ ଦେଖିକିରି ଶାଢ଼ୀକେ ଏକଦମ ମନ ଆସି ଯାଉଛି କି ଏଟା ନେତି ସେଟା ନେତି ବୋଲିକିରି ହେନ୍ତା ଲାଗ୍ସି। ମୁଇଁ ତ ଯେହେନି ଦୁକାନ ଗଲେ, ଶାଢ଼ୀ ଘିନି ଗଲେ ବି, ସମ୍ବଲପୁରୀ ଶାଢ଼ୀ ଘିନି ଆସିଲେ ମନଟା ପୁରା ଏକଟା ନାଚୁଥିସି, କେନ୍ଟା ନେମି, କେନ୍ଟା ନାଇଁ ନେମି କହିକିରି ହେନ୍ତା ଲାଗ୍ସି। ତ ବହୁତ ବଢ଼ିଆ ଲାଗଲା। ତ ନିଶ୍ଚୟ ଆସବେ, ଶିବାନନ୍ଦ ନଗର, ଜଜ୍ ହାଇସ୍କୁଲ ପଡ଼ା ପାଖେ। କାଁ? ହଁ, ତ ନାନୀ ବତାବେ ଆଡ୍ରେସଟା, ନାନୀ ଆଡ୍ରେସଟା ବତାଉନ୍ ଫିର୍। ବରଗଡ଼ ଶିବାନନ୍ଦ ନଗର, ଜଜ୍ ହାଇସ୍କୁଲ ଫିଲ୍ଡ ପାଖେ। ହଁ। ଆଉ ବାନ୍ଧୁଡିଙ୍ଗା ଛକରୁ ଆସିଲେ ଖଜୁରୀଗଡ଼ ସ୍କୁଲ ପାଖେ ଆସିଲେ, ହଁ। ମେହେର ଶାଢ଼ୀର ପୋଷ୍ଟର ଦିଆ ହେଇଛି, ଏରୋ ମାର୍କ ଦିଆ ହେଇଛି। ହଁ। ପାଖେ ଆସିଲା ପରେ ପୋଷ୍ଟର ଲାଗିଛି। ହଁ, ପୋଷ୍ଟର ଲାଗିଛେ, ବହୁତ ବଡ଼ଖା ପୋଷ୍ଟର। ହଁ, ମାନେ ମେହେର ଶାଢ଼ୀ ଦୁକାନ ଯେନ୍ଟା କି ପୋଷ୍ଟର ଲାଗିଛେ, ଆପଣମାନେ ଦେଖିକିରି ବି ଆସିପାରବେ ଆଉ ନେଇପାରବେ। ବହୁତ ବହୁତ ଧନ୍ୟବାଦ। ଆଶା କରୁଛେ ଆପଣଙ୍କୁ ଭିଡ଼ିଓଟା ଭଲ ଲାଗିଥିବା, କେନ୍ତା ଲାଗଲା ଆଜି କହିବେ, ଆଉ ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ବି ନାଇଁ ଭୁଲବେ। ତ ରଖୁଛେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ।